ଗୁଡ୍ ଇଭିନିଂ ଫ୍ରେଣ୍ଡସ୍, ଜୟ ଶ୍ରୀ ରାମ। ମୁଇଁ ଦେବ, ମୋର୍ ଚ୍ୟାନେଲ୍ ଦେବ ଅଫିସିଆଲ .2କେ ଆପଣମାନକୁ ସ୍ୱାଗତ ଅଛେ। ଆପଣମାନେ ଦେଖବାର୍ କେ ପାଉଛନ୍। ନୁଙ୍ଗମ୍ବକ୍କମ୍ ଏରିଆର ଗୁଟେ ହୋଟେଲ ଲଜ୍‌ରେ ଆମେ ରହୁଛୁଁ, ସତ୍ୟ ଟୁର୍ ଆଣ୍ଡ ଟ୍ରାଭେଲ୍ ହୋଟେଲରେ। ତାର୍ ସାମ୍ନାରେ ଜଷ୍ଟ ହେନେ ଗୁଟେ ହୋଟେଲ ଅଛେ, ନ୍ୟୁ ଅନ୍ନପୂର୍ଣ୍ଣା, ଯେନ୍‌କେ ଖାଇ ଯାଇଥିଲୁ। ଇନର୍ ଖାନା ବହୁତ ବଢ଼ିଆ, ଆମର୍ ଓଡ଼ିଶାର ଖାନା ଭଲିଆ, କମ୍ ତେଲ୍ ମସଲାର ଅଛେ, ବହୁତ ଟେଷ୍ଟି ଆଉ ବହୁତ ବଢ଼ିଆ ବି ଲାଗଲା। ଆମକୁ ଡାଉଟ୍ ଥିଲା ଯେ ଇଆଡ଼ର ଖାନା ଭଲ୍ ନି ବନନ୍ କହିକରି କହୁଥିଲେ ଫ୍ରେଣ୍ଡସ୍। ସେଥିର୍ଲାଗି ଦେଖୁନ୍, ଖାନା ବହୁତ ବଢ଼ିଆ ଅଛେ, ବେଶୀ ତେଲ୍ ନା ବେଶୀ ମସଲା, ବହୁତ ବଢ଼ିଆ ଟେଷ୍ଟି ବି ଅଛେ ଆଉ ବହୁତ ବଢ଼ିଆ ରେସ୍ପନ୍ସ ବି କରୁଛନ୍, ମସ୍ତ ବି କଥାବାର୍ତ୍ତା ବି ଲାଗୁଛନ୍ ଆମର୍ ସିଆଡ଼ର ଲେଖେ କଥା ପୁରା ଓଡ଼ିଆ ଭାଷାରେ। ଆଉ ଇନର୍ ଡିଟେଲ୍ ଆମେ ଜାନମା କାଏଲ୍ ନେକ୍ସଟ ଭିଡିଓରେ। ଯଦି ଚେନ୍ନାଇ ଆଏବ, ଇଟା ପେରେମ୍ବୁର ଷ୍ଟେସନରେ ଆମେ ଉତରି କରି ନୁଙ୍ଗମ୍ବକ୍କମ୍ ଲାଗି ଗୁଟେ ଅଟୋ ନେଲୁ। 300 ଟଙ୍କା କହୁଥିଲା, 200 ଟଙ୍କା ଆମେ କହେଲୁ। ଆନିକରି ବୁଲେଇ ବୁଲା ବି ଦେଲା, 300 ଟଙ୍କା ଦେଲୁ ତାହାକେ। ବହୁତ ବଢ଼ିଆ ଲାଗଲା ତାର୍ ସାଙ୍ଗେ ଆଏଲୁ। କିନ୍ତୁ ଇନର୍ ଗୁଟେ ପ୍ରୋବ୍ଲେମ୍ ଇଟା ଏ ଯେ ଓଡ଼ିଆ କଥା କେହି ବୁଝନ୍ ନି, ହିନ୍ଦୀ ଟିକେ ଟିକେ ବୁଝସନ୍, ନା ତ ତାମିଲ ଆଉ ଇଂଲିଶ। ତ ଭାଷା ଲାଗି ଟିକେ ପ୍ରୋବ୍ଲେମ୍ ହେଇପାରେ। ଆପଣମାନେ ଯଦି ଆସବେ, ନୁଙ୍ଗମ୍ବକ୍କମ୍ ଏରିଆର 4ଥ ଷ୍ଟ୍ରିଟ୍ ଗଲି ଅଛେ, ଥାଉଜେଣ୍ଡ ଲାଇଟ୍ ବୋଲି, ହେ ପାଖେ ଇନେ ଆମେ ରହୁଛୁଁ। ଇନେ ଗୁଟେ ପୁରା ବହୁତ ବଢ଼ିଆ ଆମର୍ ଓଡ଼ିଶାର, ଓଡ଼ିଆ ହିନ୍ଦୀ କଥା। ଭିଡିଓଟା ଦେଖଲା ପରେ କେନ୍ତା ଲାଗଲା ଜରୁର ବତାବେ, ଲାଇକ୍, ସେୟାର, କମେଣ୍ଟ ଟିକେ କରି।